ଚାଲ, ଆଜି ଗଭର୍ଣ୍ଣମେଣ୍ଟ ପ୍ରାଇମେରୀ ସ୍କୁଲର ରିଏଲ ପ୍ରୋବ୍ଲେମ ବିଷୟରେ କଥା ହେମା, ଯେନ୍ ପ୍ରୋବ୍ଲେମକେ କି ସଲ୍ଭ କରବା ଛାଡ଼ିକି ତାହାକେ ଜାନି ଜାନିକି ଇଗ୍ନୋର କରାଚାଲିଛେ। ଆଜି ମୁଇଁ ଯେନ୍ତା ସ୍କୁଲ ପହଞ୍ଚିକି ପଢ଼ାବା ଷ୍ଟାର୍ଟ କଲି, ସବୁ ଛୁଆ ତ ପଢୁଛନ୍, ବଟ୍ ତିନ୍ ଚାରିଟା ଛୁଆ ଚୁପ୍ ପଡ଼ି ରହୁଛନ୍। ତାରପରେ ମୁଇଁ ସେ ସବୁ ଛୁଆକୁ ଡାକଲି ଆଉ ଗୁଟ୍ ଗୁଟ୍କେ ସେମାନଙ୍କୁ ବେସିକ୍ କ୍ୱେଶ୍ଚନ ମାନେ କରେ କଲି, ଯେନ୍ତା କି ଅ, ଆ ଆର୍ କ ରୁ କ୍ଷ ତକ୍। ଦେନ୍ ମୁଇଁ ଯେନ୍ଟା ଭାବୁଥିଲି ହେଇଟା ହିଁ ହେଲା କି ଇମାନଙ୍କର ବେସିକ୍ କ୍ଲିୟର ନେନ। ଦୀର୍ଘ ଇ ପରେ? ଦୀର୍ଘ ଇ ପରେ? ହଁ, ହ୍ରସ୍ୱ ଉ ଲେଖ। ଇ ବାବୁ କହି ତ ପାରଲା, ବଟ୍ ଲେଖି ନାଇଁ ପାରଲା। ଏନ୍ତା ବହୁତ ସାରା ଛୁଆ ଅଛନ୍, ଯେନ୍ ମାନେ କି ଆମର୍ ନଜରରୁ ଇଗ୍ନୋର ହେଇଯାଉଛନ୍, ଯେନ୍ ମାନକେ କି ଆମେ ସ୍ପେଶାଲ କେୟାର ଆଉ ଏଜୁକେସନ ଦେଇକି ମୁଖ୍ୟ ସ୍ରୋତରେ ସାମିଲ କରିପାରମା। ନାଇଁ। ଏତ୍କି ଜାନଛେ, ଦେଖି ଦେଖି ଜାନଛେ। ଭୁଲି ଯାଏସି। ହଁ? ଦେନ୍ ମୁଇଁ ତାଙ୍କର ଆକ୍ଚୁଆଲ ପ୍ରୋବ୍ଲେମ ଜାନବା ଲାଗି ମୁଇଁ ତାଙ୍କର ଖାତା ଚେକ୍ କରବାକେ ଗଲି। ଇମାନେ ମାନେ ବହୁତ ଖୁସିରେ ତ ମତେ ତାଙ୍କର ଖାତା ଦେଖାଉଛନ୍, ବଟ୍ ତାଙ୍କର ଖାତାରେ ପାଠ କିଛି ନାଇଁ ଥାଇ, ଖାଲି ଡ୍ରଇଂ, ଚିତ୍ର ଏସବୁ ଥିଲା। ଏନ୍ତା ନାଇଁ ସେ ଯେ ମାନେ ପାଠ ନାଇଁ ଜାନି, ଖାଲି ମାନେ ସଠିକ୍ ଟାଇମରେ ସଠିକ୍ ଏଜୁକେସନ ନାଇଁ ପାଇପାରି। ସବକର ଆଗରେ ମୁଇଁ ଡିକ୍ଲେୟାର କରୁଛେ କି ମୁଇଁ 10 ଦିନ ଭିତରେ ଇମାନଙ୍କର ବେସିକ୍ କ୍ଲିୟର କରାମି ଆଉ ଯେନ୍ତା ନର୍ମାଲ ଲେଖି ଆଉ ପଢି ଜାନବେ ସେଟା ମୁଇଁ ଟ୍ରାଏ କରମି। ଚାହା କେନ୍ତି ବନାସନ୍ କହ? ଚାହା, ଚିନି ତିନି ଥର। ହଁ। ଆଉ ଚା ପତି ଥରେ। ହଁ। ତାପରେ ଲଙ୍କା ଆଉ ପାଏନ୍। ଛୁଆ ଯଦି ଏତ୍କି ଜିନିଷ ମନେ ରଖି ପାରୁଛେ, ତ ଇମାନଙ୍କ ମେମୋରିରେ କିଛି ପ୍ରୋବ୍ଲେମ ନାଇନ। ଖାଲି ଇମାନକେ ସଠିକ୍ ଗାଇଡାନ୍ସ ଆଉ ରିଏଲ ଲାଇଫ ସାଙ୍ଗେ କନେକ୍ଟ କରିକି ପଢ଼ାବା ଦରକାର। କେନ୍ତା ଗୁରା ହେଲି? ଏଟା ଶୁନ୍, ଏ ଦେଖ, ଖର୍ସି ଘୁରିକେ ମାଖବୁ ରେ ଗୁରା ହବ। ମାଖମି। ମାଖବୁ। ଯଦି ଗୁରା ନି ହେଲି ବେଲେ? ଫଟୋ ଦେ କଲା ଦିଶୁଛେ। ଫଟୋ ଦେ କଲା ଦିଶୁଛେ।